ତ ସାଙ୍ଗମାନେ, ଆପଣମାନେ ୟୁଟ୍ୟୁବରେ ଆଗରୁ ଏନ୍ତା ବହୁତ ଭିଡ଼ିଓ ଦେଖିଥିବେ, ଆଇଟିଆଇ ବିଷୟରେ ଭିଡ଼ିଓ ବନେଇଛନ୍, ଲେକିନ୍ ଆଜି ମୁଇଁ ଇ ଭିଡ଼ିଓରେ ଆପଣମାନଙ୍କୁ ଇଣ୍ଡିଆର ପହେଲା ଆଇଟିଆଇ କେନ୍ଟା ସେଟା ମୁଇଁ ଦେଖାମି। ତ ଆଜିର ଭିଡ଼ିଓ ବହୁତ ହି କମାଲ ଧମାଲ ବବାଲ ହେଇଯିବା। ତ ଆପଣମାନେ ଏଛୁନି ଭିଡ଼ିଓକେ ଲାଇକ୍, ସେୟାର, ସବସ୍କ୍ରାଇବ୍ କରି ତମର ଇ ସାନ ଭାଇକେ ଫୁଲ୍ ସପୋର୍ଟ କର। ତ ୟୁଟ୍ୟୁବରେ ମୋର ସବୁ ଭିଉଅରମାନଙ୍କୁ ମୋର ଜୁହାର। ମୁଇଁ ଆଶିଷ, ସମ୍ବଲପୁରୀ ଏକ୍ସପ୍ଲୋରର ୟୁଟ୍ୟୁବ ଚ୍ୟାନେଲରେ ଆପଣମାନଙ୍କୁ ସବକୁ ମୁଇଁ ସ୍ୱାଗତ କରୁଛେଁ। ତ ସାଙ୍ଗମାନେ, ମୁଇଁ ଅଛେଁ ଏଛେନ୍ ହୀରାକୁଦର ପୁରୁଣା ଗୁଜାତରରେ, ଆର୍ ମୋର ଭାଇଟେ ଅଛନ୍ ଗୁଜାତରର ମୋର ଭାଇଟେ। ଭାଇ, ହାଇଟେ କରିଦେଲେ ଭାଇ। ହଁ, ଏକ ନମ୍ବର। ତ ଆଜି ମୋର ସାଙ୍ଗେ ଅଛନ୍, ମତେ ମୋର ଭାଇ ଥିଲେ ଟିକେ ସାହସ ମିଲବା। ତ ଯେଉଁ ସାଙ୍ଗମାନେ ଭିଡ଼ିଓରେ ଆଗକେ ବଢ଼ୁ, ମୁଇଁ ଆପଣମାନଙ୍କୁ ଗୁଟ ଗୁଟ କରି ସବୁ କିଛି ଦେଖାମି। ସାଙ୍ଗମାନେ ଦେଖ, ଇଟା ହଉଛେ ଗର୍ଲସ ଆଇଟିଆଇ ହଷ୍ଟେଲ। ତ ଇ ଗାଏ ବଲଦ ମାନେ ଯେ ଇନେ ବସିଛନ୍, ଇ ଜାଗାରେ ସିଙ୍ଗଡ଼ା ବରା ଠେଲା ମାନେ ସବୁ ଲାଗ୍ସି। ଆର୍ ଇଟା ଯେନ୍ ଦେଖୁଛନ୍, ଆଇଟିଆଇର ଇଟା ମେନ୍ ଗେଟ୍ ଏ, ଇଟା ନୂଆ କରି ବନଉଛନ୍। ତ ଇଟା କମ୍ପ୍ଲିଟ୍ ନୁହେଁ ହୁଏ। ଦେଖୁଛନ୍ ଆପଣମାନେ, କେଡ଼େ ବଡ଼ ଗେଟ୍‌ଟେ ଲାଗିଛେ ଇଟା। ତ ସାଙ୍ଗମାନେ, ଏଛେନ୍ ମୁଇଁ ଆପଣମାନଙ୍କୁ ହୀରାକୁଦର ଆଇଟିଆଇ ଦେଖାବାକେ ଯାଉଛେ, ଯେନ୍ଟା କି ଇଣ୍ଡିଆର ପହଲା ଆଇଟିଆଇ ଏ। ତ ମୁଇଁ ପାଖକେ ପହଞ୍ଚିଲି ନ, ମୁଇଁ ଆପଣମାନଙ୍କୁ ଦେଖଉଛେ। ତ ସାଙ୍ଗମାନେ ଦେଖ, ମୁଇଁ ପହଞ୍ଚି ଗଲି ହୀରାକୁଦ ଆଇଟିଆଇକେ। ତ ଆପଣମାନେ ପୁରା ସାମ୍ନାରେ ଦେଖ, ଇଟା କେଭନୁ ଷ୍ଟାର୍ଟ ହେଇଛେ, 1956। ତ ସାଙ୍ଗମାନେ, ଆପଣମାନେ କମେଣ୍ଟ କରି ବତାବ, ହୀରାକୁଦ ଆଇଟିଆଇରେ କିଏ କିଏ ପାଠ ପଢ଼ିଛ। ତ ଆଜିର ଭିଡ଼ିଓରେ ଏତ୍କି। ଆପଣମାନଙ୍କୁ ଭିଡ଼ିଓ କେନ୍ତା ଲାଗଲା କମେଣ୍ଟ କରି ବତାବେ। ଭଲ୍ ଲାଗିଥିବା ବୋଇଲେ ଲାଇକ୍‌ଟେ କରିନେବେ, ଆର୍ ଚ୍ୟାନେଲ୍‌ଥି ନୂଆ ତ ସବସ୍କ୍ରାଇବ୍ ବି କରିନେବେ। ଆପଣମାନଙ୍କୁ ସବୁବେଲେ ଏନ୍ତା ଇଣ୍ଟରେଷ୍ଟିଂ ଭିଡ଼ିଓ ଦେଖବାକେ ମିଲୁଥିବା। ହଉ ତ ସାଙ୍ଗମାନେ, ଭେଟ ଘାଟ ହେମା ଆର୍ ଗୁଟେ ନୂଆ ଇଣ୍ଟରେଷ୍ଟିଂ ଜବରଦସ୍ତ ବ୍ଲଗ୍ ଭିଡ଼ିଓ ସାଙ୍ଗେ। Bye bye.